ଡବଲ ସପ୍ତା, ହାର୍ଟ ଡିଜାଇନ ସପ୍ତାରେ। ଗଲା ଥର ଯେତିକି ଦେଖେଇଥିଲୁ ସବୁ ପୁରା ଦିନେ ନାଇଁ ଲାଗଲା, ପୁରା ସବୁ ସରିଗଲା। ବ୍ଲାଉଜ ପିସ୍ ୱାର୍କ ରେ ଡବଲ ବର୍ଡର, ଡବଲ ସପ୍ତାରେ ୟୁନିକ ଡିଜାଇନ ଟେ ପୁରା ଆସି ଯାଇଛି। ବୋଇଲେ ଡିମାଣ୍ଡ ରହୁଛେ, ଆମେ ଯେତେ ଆନଲେ ବି ପୁରେଇ ନାଇଁ ପାରବାର, ବହୁତ ମାଗୁଛନ୍। ଇଟା ଗଲା ଥର ଦୁଇ ପିସ୍ ଥିଲା ଯେ ଗୋଟେ ବରଗଡ଼ ଗଲା, ଗୋଟେ ଢେଙ୍କାନାଳ ଗଲା। ଏଟା ଫେର୍ ନୂଆଟା ଆସିଛେ ଏଇଟା। ସାବିତ୍ରୀ ଲାଗି ଜଲଦି ଜଲଦି ଅର୍ଡର କରୁନ୍, ନହେଲେ ଷ୍ଟକ୍ ଆଉଟ ହେଇଯାଏସି। ସିଙ୍ଗଲ ବର୍ଡର ରେ ଡବଲ ଲହରୀ ସପ୍ତା, ତିନ୍ ଲାଇନ ଡିଜାଇନର ସପ୍ତାରେ ବ୍ଲାଉଜ ପିସ୍ ର ୱାର୍କ ଆସି ଯାଉଛେ। ସାଇନିଂ ଦେଖୁନ୍, ପାଟ ପୁରା ଫେଲ୍ ବଲୁନି ତାର ଆଗରେ ନେ। ପୁରା ସିନେରୀ ଆଞ୍ଚଲ ଟେ ଦେଇଛେ ଦେଖୁନ୍। ସବୁ ବ୍ଲାଉଜ ପିସ୍ ୱାର୍କ ର ଶାଢ଼ୀ ମାନେ ନା? ସାବିତ୍ରୀ ଲାଗି ବ୍ଲାଉଜ ପିସ୍ ୱାର୍କ ବାଲା, ଯେନ୍ତା ସାବିତ୍ରୀ ମାନେ ପିନ୍ଧି କରି ପୂଜା କରି ଯାଇ ପାରବେ, ବଢିଆ ଲାଗବା। ଏନ୍ତା ସପ୍ତା ଡିଜାଇନ ତ ଆପଣ ମାନେ କାହିଁ ନାଇଁ ଦେଖି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ରବି ହ୍ୟାଣ୍ଡଲୁମ୍ କେ। ନମସ୍କାର। ଆଜି ଆମେ କେନ୍ ଟାଇପ ର କଲେକ୍ସନ ମାନେ ଦେଖମା? ଆଜି ଆମେ ସବୁ ଦେଖମା ସାବିତ୍ରୀ ଲାଗି, ଆଉ ତ ବେଶୀ ଦିନ ତ ନାଇଁ ନ, ଆଉ ବଚଲା 8-10 ଦିନ ବେଲେ ଆମେ ଆଜକେ ସବୁ ଭେରାଇଟି ଦେଖମା, ଡ୍ରେସ ସେଟ୍ ଦେଖମା, 500 ଟଙ୍କାନୁ ପୁରା ହାତ ର ହ୍ୟାଣ୍ଡଲୁମ୍ ସମ୍ବଲପୁରୀ ଶାଢ଼ୀ ଦେଖମା, 700 ଟଙ୍କାରୁ ବି ଦେଖମା। ହଁ। କଟନ ଶାଢ଼ୀ 200 ବାଲା ଡବା ଦେବାର ଲାଗି ହେବା ଡବା ଶାଢ଼ୀ, 300 ବାଲା ବି ଦେଖିଦେମା, 500 ବାଲା ସବୁ ଭେରାଇଟି ଆମେ ଦେଖମା। ସବୁ ଟିକେ ଟିକେ ଦେଖିଦେମା। ଟିକେ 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 ସାମ୍ପଲ ଲାଗି ଟିକେ ଟିକେ ସବୁ ଦେଖମା। ଭେରାଇଟି ଦେଖା। ହଁ, ହଁ। ବେଲେ ଚାଲୁନ୍ ପହିଲା ଡ୍ରେସ ସେଟ୍ ରୁ ଷ୍ଟାର୍ଟିଂ କରୁଛୁ। ଆଜି ଡ୍ରେସ ସେଟ୍ ରୁ ଷ୍ଟାର୍ଟ କରିଦେମା। ଦେଖୁନ୍ ଏଇଟା, ଏଇଟା ଆସି ଯାଉଛେ ଡ୍ରେସ ସେଟ୍ ଦେଖୁନ୍। ଏଇଟା ସପ୍ତା ଡିଜାଇନ ଉପରେ ନାଇଁ? ସପ୍ତା ଡିଜାଇନ। ଥମ୍ବନେଲ ଯେନ୍ଟା ଦିଆ ହେଇଛେ। ଆଉ ତାର ପ୍ରାଇସ୍ ଟା? 3800 ରେ ଆସିଯିବା। 3800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା, ଏଇଟା ବେବି ପିଙ୍କ ରେ। ହଁ, ଏଇଟା ବି 3600 ରେ ଆସିଯିବା। 3600 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ପର୍ପଲ କଲର ରେ ରେଡ କଲର। ପର୍ପଲ ରେ ରେଡ ର କମ୍ବିନେସନ, ମୟୂର ପୁଛ ଡିଜାଇନ। ଏଇଟା 3300 ରେ ଆସିଯିବା। 3300 ଟଙ୍କାରେ। ଏଇଟା ଗୋଟେ ରାମା ଗ୍ରୀନ ରେ ଆସିଯାଇଛି ଦେଖୁନ୍। ରାମା ଗ୍ରୀନ ରେ ଦେଖୁନ୍। ରାମା ଗ୍ରୀନ ରେ ଏଇଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍। ଏଇଟା 4100 ଆସବା। ଏଇଟା 4100 ଟଙ୍କାରେ ଆସିଯାଉଛି। ଏଇଟା ବି ପିଙ୍କ କଲର, ଏଇଟା ଗୋଟେ ଅଲଗା ଡିଜାଇନ ଅଛି, ସେଟା ଗୋଟେ ଅଲଗା ଡିଜାଇନ ଅଛି। ଏଇଟା ପ୍ରାଇସ୍ 4000 ରେ ଆସିଯିବା। 4000 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଦେଖୁନ୍, ଏଇଟା ଗୋଟେ ଆସିଯାଉଛି। ଟେରାକୋଟାରେ ଅଛି। ଏଇଟା ଟେରାକୋଟା ଡିଜାଇନ ରେ, ଏଇଟା ପ୍ରାଇସ୍ ଟା? 3300। 3300 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ଟେରାକୋଟା, ଏଇଟା ବି ନା? ଟେରାକୋଟାରେ। ରେଡ କଲର ଟେରାକୋଟା। ଆସିଯିବା। 4000 ଟଙ୍କାରେ ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍। ଉତ୍କଳ ଲକ୍ଷ୍ମୀର ସପ୍ତା ପଟ ଡିଜାଇନ। ଉତ୍କଳ ଲକ୍ଷ୍ମୀର ଏଇଟା ଗୋଟେ ଅଲଗା କଲର ଉପରେ ଆସିଯାଇଛି ନା କି? ହଁ। ଆଉ ତାର ପ୍ରାଇସ୍ ଟା? 4000 ଅଛି। 4000 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଲହରୀ ଡିଜାଇନ ଉପରେ ଅଛି। ଏଇଟା ଲହରୀ, ସେ ପେପର ବର୍ଡର ବାଗି ଅଛି। ଏଇଟା ଆସିଯିବା 3200 ରେ। 3200 ଟଙ୍କାରେ ଆସିଯାଉଛି। ଆଜି ଇ ଡ୍ରେସ ବହୁତ ସାରା କଲେକ୍ସନ ଅଛି। ୟାନି କହ। ଇନ ତ ବହୁତ ସାରା କଲେକ୍ସନ ଅଛି ଡ୍ରେସ ସେଟ୍ ର, ସବୁ ତ ଦେଖେଇ ନାଇଁ ହୁଏ, ଲଙ୍ଗ ହେଇଯିବା ଭିଡିଓ ଟା, ଟିକେ ଟିକେ ସବୁଟା ଦେଖମା। ସବୁ ଟିକେ ଟିକେ ଦେଖିଦେମା, ଆଉ ଘରକେ ଆସିଲା ପୁରା ସବୁ ଦେଖି ପାରବେ। ଦେଖି ପାରବେ, ଘରକେ ଖାଲି ଭିଜିଟ କରୁନ୍, ସବୁ ଭେରାଇଟି ଦେଖି ପାରବେ। ଆଉ ଫଟୋ ମାଗଲେ ବି ହ୍ୱାଟ୍ସଆପ ନମ୍ବର ଯେନ୍ ଫ୍ଲେକ୍ସ ହଉଛେ ସ୍କ୍ରିନ ରେ, ହେନୁ ଫଟୋ ମାଗଲେ ଫଟୋ ବି ଦେଇଦେମା। ଫଟୋ ମିଳିଯିବା ନାଇଁ କି? ହଁ, ହଁ। ତାର ବାଦ ଆମେ ଦେଖମା ଏବେ ଶାଢ଼ୀରୁ ଷ୍ଟାର୍ଟ କରିଦେମା। ଏଇଟା ଆସି ଯାଉଛେ। ଏଇଟା 500 ଟଙ୍କାରେ ପୁରା ପିଓର ସମ୍ବଲପୁରୀ। 500 ଟଙ୍କାରେ ଏଇଟା ସମ୍ବଲପୁରୀ ଶାଢ଼ୀ ଆସି ଯାଉଛେ, ଏମ୍ବ୍ରଏଡରୀ ୱାର୍କ ଅଛି ନା? ହଁ, ଏଇଟା ତାର ଆଞ୍ଚଲ ହେଲା। ଏଇଟା ହଉଛି ଆଞ୍ଚଲଟା ତାର। ଆଉ ତାର ପ୍ରାଇସ୍ ଟା ହଉଛି 500 ଟଙ୍କା। ଫୁଲ ବଡି 500 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ତାର ବାଦ ଏଇଟା ଆସିଗଲା ଦେଖୁନ୍। ଏଇଟା 500 ରେ ବି ପୁରା ବଣ୍ଡଲ ବଣ୍ଡଲ ଆସବା। ଆମେ ସାମ୍ପଲ ଲାଗି ଗୋଟେ ଗୋଟେ ପିସ୍ ଯୋଡ଼େ ଦେଖେଇ ଦଉଛୁ। ହଁ। ଆଉ ଯେତେଟା କଲର କହିଲେ ବି ମିଳିଯିବା, ନାଇଁ କି? ମିଳିଯିବା। ଏଇଟା 700। 700 ର ଆସିଯିବା। ଆଉ ଏଇଟା ହଉଛି ଆଞ୍ଚଲ। ଆଞ୍ଚଲଟା। ଦେଖୁନ୍, ଆଉ ତାର ବି କଲର ଅପସନ ଆସି ଯାଉଛି। ଏତାର ବି କଲର ଅପସନ ଆସୁଛେ। ଏଥର ଟିକେ ନୂଆ ଡିଜାଇନ ଦେଇଛେ, ବର୍ଡର ଟା ଟିକେ ଚଉଡ଼ା କରିଛେ। ହଁ। ଏଇଟା 700 ଟଙ୍କା ଆସିଯିବା। ଏଇଟା 700 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଦେଖୁନ୍, ଏଇଟା ବି 700। ସେମ୍ ରେଟ୍, ହଁ। ଏଇଟା କଲର ଅପସନ ମାନେ ନା? ହଁ, ହଁ। ଏଇଟା ଥିଲା ମେହେନ୍ଦି କଲର ରେ, ଏଇଟା ଅଛି ବ୍ଲୁ କଲର ରେ, ଏଇଟା ମେରୁନ କଲର ରେ। ଇତାର ବି ଦେଖୁନ୍ ବର୍ଡର ପୁରା ବଣ୍ଡଲ ବଣ୍ଡଲ ଆସବା। ହଁ। ଇତାର ବି ସବୁ କଲର ଆସବା। ଏଦେ 500 ରେ ବି ଯେନ୍ତା ସବୁ କଲର ଆସବା। ଏଇଟା ଏନ୍ତା 700 ରେ ବି ସବୁ କଲର ଆସବା। ହଁ। ଇହାଦେ ଆମେ 1100 ରେ ଦେଖେଇଦେମା। 1100 ରେ ଗୁଟେ କଲେକ୍ସନ ଦେଖିଦେମା ଦେଖୁନ୍। ଏଇଟା 1100 ଟଙ୍କାରେ ଆସି ଯାଉଛେ। ଏଇଟା ଛୋଟ ଛୋଟ ବୁଟି କାମ ହେଇଛେ ନା କେଁ? ବୁଟି କାମ ହେଇଛେ। ଆଉ ଏଇଟା ତାର ଆଞ୍ଚଲ, ସାଇନ୍ ଅଛି କପଡ଼ାଟା। ଆଉ ତାର ପ୍ରାଇସ୍ ଟା? 1100 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ତାର କଲର ଅପସନ ମାନେ ଏଇଟା ବି ବଣ୍ଡଲ ଆସବା ପୁରା ଦେଖୁନ୍, ପୁରା ବଣ୍ଡଲ ପୁରା ଅଛି। ତାର ବାଦ ଆମେ ଏଇଟା ଦେଖମା 1350 ର। ଏଇଟା 1350। ଏଇଟା ଅଛି ମାଛ ଧଡ଼ି। ହଁ। ବ୍ଲାଉଜ ପିସ୍ ରେ? ହଁ, ବ୍ଲାଉଜ ପିସ୍ ଆସିଯିବା। ଏଇଟା ବ୍ଲାଉଜ ପିସ୍ ଏଥିରେ ଆସି ଯାଉଛେ। 1350 ରେ ତାର କଲର ଅପସନ ମାନେ ଟିକେ ଦେଖିଦଉନ୍। ଏଇଟା ଦେଖୁନ୍, 1350 ଟଙ୍କାରେ କଲର ଅପସନ ଏଇଟା ସବୁ ଆସି ଯାଉଛେ। ଦେଖୁନ୍ କେତେ ସାରା କଲର ଅଛି ଯେ। ଆଉ ଯେତେ ପିସ୍ କହିଲେ ବି ମିଳିଯିବା। ଦେଖୁନ୍, ଏଇଟା ହଉଛେ ଫୁଲ ବଡି, ଏଇଟା ହଉଛେ ଆଞ୍ଚଲଟା, ଆଉ ତାର ବ୍ଲାଉଜ ପିସ୍ ବି ଆସି ଯାଏସି। ଏଇଟା ବ୍ଲାଉଜ ପିସ୍। ଏଇଟା 1300 ଟଙ୍କାରେ। 1350 ରେ ଆସିଯିବା। 1350 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଆଉ ଆମର ମୋବାଇଲ ରେ ନମ୍ବର ଶୋ ହଉଛେ, ଯେନ୍ଟା ପସନ୍ଦ ଲାଗବା ସ୍କ୍ରିନଶଟ ମାରିକିନା ଦେବେ। ହଁ। ଆଉ ଏଇଟା ପୁରା ହେଇ ଯେନ୍ଟା ନେଲେ ଏଇଟା 1350 ଲାଗବା। ଆଉ ଆମେ ଫୁଲ ଫଟୋ ବି ମାଗଲେ ଫୁଲ ଫଟୋ ଦେଇଦେମା। ହଁ। ତାର ବାଦ ଆମେ ଦେଖିଦେମା। ଏଇଟା ଗୁଟେ ଆସିଗଲା ଦେଖୁନ୍। 1700 ଟଙ୍କାରେ ଆସିଯିବା। 1700 ଟଙ୍କାରେ। ଏଇଟା, ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ ନା? ନାଇଁ ଆସେ ଏଥିରେ ବ୍ଲାଉଜ ପିସ୍, ଖାଲି ହେଇ ଏମ୍ବ୍ରଏଡରୀ ମାଛ ବର୍ଡରରେ ଆସି ଯାଏସି। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଏଇଟା 1700 ଟଙ୍କାରେ ଆସିଯିବା। ଏଇଟା? ଏଇଟା ବି 1700। ଏଇଟା ବି 1700 ଟଙ୍କାରେ ଆସି ଯାଉଛି। ଏଇଟା 1800 ଟଙ୍କାରେ ଆସବା। ଏଇଟା 1800 ଟଙ୍କାରେ। ଆସବା। ଏଇଟା ଗୋଟେ ଦେଖେଇ ଦଉଛେ ନୂଆ ଡିଜାଇନ। 1800ର ଗୋଟେ କଲେକ୍ସନ ଆସି ଯାଇଛେ। କପଡ଼ା ପୁରା ହେଭି ଅଛି, ବହୁତ ସୁନ୍ଦର ଅଛି। ମସ୍ତ ଅଛି ଦେଖୁନ୍। ଆଉ ଧଡ଼ି ସପ୍ଟା କାମ ହେଇଛେ। ଧଡ଼ି ସପ୍ଟା କାମ ହେଇଛେ। ଏଇଟା ହଉଛି ତାର ଆଞ୍ଚଲଟା ଦେଖିଦିଅ। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା 1800 ଟଙ୍କା। 1800 ଟଙ୍କାରେ ଦେଖୁନ୍, ଏଇଟା ବି ପୁରା ବଣ୍ଡଲ ଆସବା। ସବୁ ପୁରା ବଣ୍ଡଲ ବଣ୍ଡଲ ଆସି ଯାଉଛି। କଲର ଖୋଜିଲେ ସେ କଲର ଆସିଯିବା। ସବୁ କଲର ଚାର୍ଟ ମାନେ ଅଛେ। ହଁ। ତାର ବାଦ ଆମେ ଦେଖିଦେମା, ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ନୂଆ କଲେକ୍ସନରେ ଆସି ଯାଇଛି ଦେଖୁନ୍। ଏଇଟା ବିହାଘର ବରୁଘରରେ ଦେବାର ଲାଗି। ହଁ। 2700 ଟଙ୍କାରେ ଆସବା। ଏଇଟା 2700 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ବି 2700ରେ ଆସିଯିବା। 2700 ଟଙ୍କାରେ। ଏଇଟା ତ ଖରା ମାସ ଚାଲାନ, ଆପଣ ମାନେ ଡେଲି ୟୁଜ କରବାର ଲାଗି ବି ବହୁତ ବଢିଆ ଅଛି। ଫେର ଦେବାର ଲାଗି ବି ହେବା, ଏଇଟା 2800ରେ ଆସିଯିବା। ଏଇଟା 2800 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗ୍ରୀନ କଲରରେ ଲାଇଟ କଲର। ଆସିଯିବା। 2700 ଟଙ୍କା। ଦେଖୁନ୍, କଲେକ୍ସନ ମାନେ ଆଜି ଖାଲି ଦେଖୁଥାଉନ୍, ଭିଡିଓକେ ବିନା ସ୍କିପ୍ କରିକରି ଆଗକେ ଆପଣଙ୍କୁ ଆଉ ବଢିଆ ବଢିଆ କଲେକ୍ସନ ମିଲିଯିବା। ଏଇଟା ବି 2700 ଆସବା। ଏଇଟା ବି 2700 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ଉପରେ ଏଇଟା ଅଛି ନେ? ଏଇଟା ସପ୍ଟା ଡିଜାଇନ ଉପରେ, ଏଇଟା 2800ରେ ଆସବା। 2800 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆମେ ଦେଖିଦେମା, ଦେଖୁନ୍। ଏଇଟା 3000ରେ ଆସିଯିବା। ଏଇଟା 3000 ଟଙ୍କାରେ ଟେରାକୋଟା ଡିଜାଇନ ଉପରେ ଅଛି। ଟେରାକୋଟା ଡିଜାଇନ ଅଛି, ତାର ଆଞ୍ଚଲ ବି ଦେଖେଇ ଦଉଛେଁ। ଆଞ୍ଚଲ ବି ବଡ ଆଞ୍ଚଲ ଅଛି, ଦେଖୁନ୍। ଦେଖୁନ୍, ବଡଟେ ଆଞ୍ଚଲ ପୁରା ଦେଇଛେ। ଆଉ ଏଥିରେ ବ୍ଲାଉଜ ପିସ୍ ଆସୁଛି ବା? ନାଇଁ, ବ୍ଲାଉଜ ପିସ୍ ନାଇଁ। ବ୍ଲାଉଜ ପିସ୍ଟା ନା ଆସବା ନା? ହଁ, ଆଉ ମ୍ୟାଚିଂ ବ୍ଲାଉଜ ପିସ୍ ମିଲିଯିବା। ପୁରା ମ୍ୟାଚିଂ ବ୍ଲାଉଜ ପିସ୍ଟା ମିଲିଯିବା। ପର ବ୍ଲାଉଜ ପିସ୍ କେତେ ଟଙ୍କା ପଡୁଛେ? 100 ଆଉ 150, ଡବଲ ବର୍ଡରଟା 150 ଆଉ ସିଙ୍ଗଲ ବର୍ଡରଟା 100 ଟଙ୍କା ଆସି ଯାଏସି। ଏଇଟା କେତେ ପଡୁଛେ? ଏଇଟା 2800ରେ ଆସିଯିବା। 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖୁନ୍, ଏଇଟା ଗୋଟେ ଏଇଟା ବି 2800ରେ ଆସିଯିବା। 2800 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଲାଇଟ କଲରରେ ରେଡର କମ୍ବିନେସନ ଦେଖୁନ୍। ଏଇଟା 2900ରେ ଆସିଯିବା। ଏଇଟା 2900 ଟଙ୍କାରେ, ଏଇଟା ଅଛି ଲାଇନିଂ ଲାଇନିଂ ପଡିଛେ ବଡିରେ। ବଢିଆ ଲାଗୁଛେ କଲର, ଚେକ୍ ଚେକ୍ ଡିଜାଇନ ଅଛି ବି। ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ ଦେଖୁନ୍। 2600ରେ ଆସିଯିବା। 2600 ଟଙ୍କାରେ ଆସି ଯାଉଛେ। ଏଇଟା ଡବଲ ବର୍ଡର ଦେଖୁନ୍। ଗଲା ଥର ତ ଯେତେ ପୁରା ଛାଡିଥିଲୁ, ପୁରା ସବୁ ପୁରା ଷ୍ଟକ୍ ଆଉଟ ହେଇଗଲା, ବହୁତ ବି ଆମକେ ବହୁତ ମାଗିଲେ। ଆଉ ନାଇଁ ଥିଲା। ହଁ। ଏଇଟା ଦୁଇ ପିସ୍ ଆସିଛେ ଏଇଥର ଖାଲି। ହଁ। ଏଇଟା ଆସିଯିବା 3000ରେ। 3000 ଟଙ୍କାରେ ଏଇଟା ଆସି ଯାଉଛେ। ତାରପରେ ଆମେ ଦେଖିଦେମା। ତାର ବାଦ ଆମେ ଦେଖିଦେମା, ଦେଖୁନ୍। ପେପର ବର୍ଡରରେ କିଛି ଦେଖିଦେମା। ହଁ। ପେପର ବର୍ଡର ଉପରେ କେତେଟା କଲେକ୍ସନ ଦେଖମା। ଏଇଟା ଗୋଟେ ସୁମତି କଲରରେ ଆସଲା ନା, ନୂଆ କଲରଟେ ପୁରା, ବହୁତ ବଢିଆ ଲାଗୁଛେ ଦେଖୁନ୍। ଆଉ ତାର ପ୍ରାଇସଟା କେତେ ଅଛେ? ଏଇଟା 3600 ଅଛେ। 3600? ବ୍ଲାଉଜ ପିସ୍ ବି ଆସିଯିବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ? ହଁ। ଥାନ ଶାଢୀରେ ଆସି ଯାସି ନା? ହଁ, ଥାନ ଶାଢୀରେ ବ୍ଲାଉଜ ପିସ୍ ଆସି ଯାଏସି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା 3000ରେ ଆସିଯିବା। 3000 ଟଙ୍କାରେ ଏଇଟା ଆସି ଯାଉଛେ। ସେ ଏକ ଫୁଟିଆ ବର୍ଡର ମିତାଲ କାମ ହେଇଛେ ନାଇଁ କି? ପୁରା ହେଇଛେ। ଏଇଟା ଗୋଟେ ଦେଖୁନ୍। ଯେନ୍ଟା ବି ଯାହାକେ ପସନ୍ଦ ଲାଗୁଛେ, ସ୍କ୍ରିନଶଟ ମାରିକିନା। ଆଉ ସବୁବେଲେ କହେସନ୍ କ୍ୟାଶ ଅନ୍ ଡେଲିଭରି ୟା ସେ କହେସନ୍ ବେଲେ ଆମେ କହେସୁଁ ସବୁବେଲେ ଅନଲାଇନ ପେମେଣ୍ଟ ପହଲା। ଇହାଦେ ତ ଆମେ ହେ ସୁବିଧାଟା ନାଇଁ କରୁଁ। ଦେଖୁଁ, ପଛକେ ଯଦି ହେବା ବେଲେ ଆମେ ବି ହେ ସୁବିଧାଟା କରିଦେମୁ। ଆଉ ତାର ପ୍ରାଇସଟା କେତେ ଅଛେ? ଏଇଟା 4200, ଆଉ ଏଇଟା 3500। 3500, ଆଉ ଏଇଟା ହଉଛେ 4200 ଟଙ୍କା। ତାର ବାଦ ଦେଖିଦେମା, ଏଇଟା ରାମା ଗ୍ରୀନରେ। ଏଥିରେ ସବୁଥିରେ ବ୍ଲାଉଜ ପିସ୍ ଆସି ସବୁଥିରେ ବ୍ଲାଉଜ ପିସ୍ ଆଇବା। ଏଇଟା ତମର ହେବା 3400ରେ ଆସିଯିବା। 3400 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍ ତାର ଏଇଟା ଗଲା ଥର ଦୁଇ ପିସ୍ ଥିଲା ଯେ ଗୋଟେ ବରଗଡ଼ ଗଲା, ଗୋଟେ ଢେଙ୍କାନାଳ ଗଲା। ଏଇଟା ଫେର ନୂଆଟା ଆସିଛେ ଏଇଟା। ଏଇଟା ଦେଖୁନ୍, ଇତାର ଡିମାଣ୍ଡଟା ବହୁତ ଥିଲା। ହଁ, ବହୁତ ବଢିଆ ବି ଲାଗୁଛେ। ପିନ୍ଧଲା ତ ମସ୍ତ ଲାଗବା ଏଇ କଲେକ୍ସନଟା। ତ 4500 ଅଛେ। 4500 ଟଙ୍କାରେ ଏଇ କଲେକ୍ସନଟା ମିଲି ଯାଉଛେ। ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍, ଏଇଟା ଅଛି ବ୍ଲୁ କଲରରେ, ବ୍ଲୁରେ ରେଡର କମ୍ବିନେସନ। ହଁ। ଆଉ ତାର ପ୍ରାଇସଟା? 3600ରେ ଆସିଯିବା। 3600 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଦେଖୁନ୍, ଡବଲ ବର୍ଡରରେ। ଡବଲ ବର୍ଡରରେ ଆସିଯିବା, ଏଇଟା ରୁଦ୍ରାକ୍ଷ ବର୍ଡର ନାଇଁ? ହଁ, ହଁ, ରୁଦ୍ରାକ୍ଷ ବର୍ଡରରେ। 5500ରେ ଆସିଯିବା। 5500 ଟଙ୍କାରେ। ଏଇଟା ଛତର ଡିଜାଇନରେ ଅଛି, ଦେଖୁନ୍। 5200ରେ ଆସବା। ଏଇଟା 5200ରେ। ହଁ। ଦେଖୁନ୍, ରେଟ୍ ଦେଖୁନ୍, ଶାଢୀ ଦେଖୁନ୍, ଜଲଦି ଜଲଦି ଡବଲ ବର୍ଡରରେ ଆସି ଘିନି ନେଇ ଯାଉନ୍, ବହୁତ ବଢିଆ କଲେକ୍ସନ ଆସି ଯାଇଛେ। ଏଇଟା ଡବଲ ବର୍ଡର, ହଁ। ବ୍ଲୁ କଲର ରେ ଅଛେ, ଏଇଟା 6000 ରେ ଆସିଯିବା। 6000 ଟଙ୍କାରେ। ଏଇଟା ହଉଛେ ଆଞ୍ଚଲଟା ପୁରା ୟୁନିକ ଡିଜାଇନ ଦେଇଛେ ନା? ଡିଜାଇନ ଦେଇଛେ। ଆଉ ଏଇଟା ନର୍ତ୍ତକୀ ଆଉ ମନ୍ଦିର ଡିଜାଇନ ରେ ଅଛେ। ହଁ। 6000 ଟଙ୍କାରେ। 6000 ରେ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ରେ 3D pattern ଉପରେ ଆସିଯାଇଛେ। ବ୍ଲାଉଜ ରେ ୱାର୍କ ବି ଆସବା ଏଥି। ଏଥିରେ ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଦେଖୁନ୍। ଦେଖୁନ୍, ଏଇଟା ହଉଛେ ଫୁଲ ବଡି। ବହୁତ କମ ରେଟ ରେ ପୁରା, ଆମେ କମ କମ ରେଟ ରେ ବଢିଆ ବଢିଆ ଜିନିଷ ଦେଖମା। ହଁ। ଦେଖୁନ୍, ବ୍ଲାଉଜ ୱାର୍କ ଅଛେ। ୱାଓ, ଦେଖୁନ୍ କେନ୍ତା ମାତ୍ର 6300 ରେ ଆସିଯିବା। 6300 ରେ ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, କଲେକ୍ସନ ଦେଖୁନ୍, ଶାଢୀ ଦେଖୁନ୍, ବହୁତ ବଢିଆ ଲାଗୁଛେ ପୁରା। ଡବଲ ବର୍ଡର ଏଇଟା। ହଁ, ଡବଲ ବର୍ଡର। ଏଇଟା ହଉଛେ ଆଞ୍ଚଲ। 6200 ରେ। 6200 ଟଙ୍କାରେ ଆସି ଯାଉଛେ। ଗ୍ରୀନ ରେ ରେଡ ର କମ୍ବିନେସନ ଅଛେ ନେ? ଗ୍ରୀନ ରେ ରେଡ ର କମ୍ବିନେସନ। ଗମଲା ଡିଜାଇନ ଉପରେ। ହଁ। ଆଉ ତାର ପ୍ରାଇସ ଟା? ଏଇଟା ବି 6200 ରେ ଆସବା। ଏଇଟା ବି 6200 ଟଙ୍କାରେ ଆସି ଯାଉଛେ। ତାର ବାଦ ଗୋଟେ ବିଚିତ୍ରାପୁରୀ। ବିଚିତ୍ରାପୁରୀ ସବୁବେଲେ ତ ଏଇଟା ଡିମାଣ୍ଡ ରେ ଥିସି। ଆଉ ଏଇଟାର ପ୍ରାଇସ ଟା? ଏଇଟା 5500। 5500 ରେ ଧଡ଼ି ସପ୍ଟା କାମ ହେଇଛେ ନା? ହଁ, ଧଡ଼ି ସପ୍ଟା କାମ ହେଇଛେ। ଏଇଟା ଗୋଟେ ଦେଖୁନ୍, ତାର କଲର ଅପସନ ରେ। ହଁ। ସେମ୍ 5500। 5500 ସେମ୍ ରେଟ ରେ। ଏଇଟା ଗୋଟେ ପେରେ ପେରେ ଡିଜାଇନ ଉପରେ ଆସିଗଲା, ଦେଖୁନ୍। ଏଇଟା 5600। 5600 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ 6500 ରେ ଆସିଯିବା। ଏଇଟା 6500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ବି ପେରେ ପେରେ ରେଟ ଅଛି, 6500 ରେ ଆସିଯିବା। 6500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଦେଖୁନ୍, ଉତ୍କଳ ଲକ୍ଷ୍ମୀ ଆସିଗଲା, ଡବଲ ବର୍ଡର ରେ। ସବୁ ଶାଢୀ ପୁରା ନୂଆ ଆସିଛେ। ଗଲା ଥର ଯେତିକି ଦେଖେଇଥିନୁ, ସବୁ ପୁରା ଦିନେ ନାଇଁ ଲାଗଲା, ପୁରା ସବୁ ସରିଗଲା। ଏଇଟା କେତେ ପଡୁଛେ? 7000 ଟଙ୍କାରେ ଆସୁଛେ। 7000 ଟଙ୍କାରେ ଆସି ଯାଉଛେ। ଉତ୍କଳ ଲକ୍ଷ୍ମୀରେ ଡବଲ ବର୍ଡର। ଏଇଟା ଗୋଟେ ଦେଖୁନ୍। ହଁ। ଏତାର ବି ବଣ୍ଡଲ ଆସିଯିବା, ଏଇଟା 1900 ରେ ଆସିଯିବା। ଏଇଟା ଗୋଟେ 1900 ଟଙ୍କାର ଶାଢୀଟେ ଦେଖୁନ୍। ତାର ବାଦ ଏଇଟା ବି 1900। ହଁ, ସେମ୍ ଆସବା, ଇ ସବୁ 1900 ଲେଖା ହେବା, ଯେନ୍ କଲର 1900 ଟଙ୍କା। ଇହାଦେ ସାବିତ୍ରୀ ଲାଗି ସବ୍ କମ୍ କମ୍ ରେଟ୍ ହେଇଛେ। ହଁ। ଏଇଟା 1900 ଟଙ୍କାରେ ଆସି ଯାଉଛେ। ଏଇଟା ପୁରା ତାର ସବୁ ପୁରା ଏନ୍ତା ଅଛି। ହଁ। ବଣ୍ଡଲ। ଏଇଟା ସବୁ 1900 ଟଙ୍କାରେ ଆସି ଯାଉଛେ, ବଣ୍ଡଲ କହିଲେ ବି ମିଲିଯିବା ପୁରା। ତାର ବାଦ ଆମେ ଦେଖିଦେମା, ଦେଖ। କିଛିଟା ବ୍ଲାଉଜ ପିସ୍ ଉପରେ, ବର୍ଡର ଉପରେ ବ୍ଲାଉଜ ପିସ୍ ବାଲା ଦେଖିଦେମା। ଏଇଟା ପାଟ ବର୍ଡର ରେ କାମ ହେଇଛେ ନା? ହଁ, ବ୍ଲାଉଜ ପିସ୍ ବି ଆସବା। ଆଉ ତାର ପ୍ରାଇସ୍ ଟା? 3800। 3800 ଟଙ୍କାରେ। ତାର ବାଦ ଦେଖୁନ୍, ଏଇଟା ଗୋଟେ ଆସି ଯାଇଛେ। ଏଇଟା କେତେ ପଡୁଛେ? ଏଇଟା 4800 ରେ ଆସିଯିବା। 4800 ଟଙ୍କାରେ। ଇ କଲେକ୍ସନ ମାନେ ଖାଲି ଦେଖୁଥାଉନ୍, ଏତେ ବଢିଆ ଲାଗୁଛେ ପୁରା, ପିନ୍ଧଲା ମସ୍ତ ଲାଗବା ପୁରା। ଏଇଟା 4500 ରେ ଆସିଯିବା। 4500 ଟଙ୍କାରେ ଆସି ଯାଉଛେ। ଏଇଟା ବି 4800 ରେ ଆସବା। 4800 ଟଙ୍କା। ହଁ। ଗମଲା ଡିଜାଇନ ସପ୍ଟା ପଟ। ହଁ। ଏଇଟା ଗୋଟେ ଦେଖୁନ୍, କୋଣାର୍କ ଥିମ୍ ଉପରେ ଅଛି ନେ? ହଁ। ଏଇଟାର ପ୍ରାଇସ୍ ଟା? ହେଇ 4800 ରେ ଆସବା। 4800 ଟଙ୍କାରେ ଆସି ଯାଉଛେ। ଇହାଦେ ଆମେ କିଛି ବ୍ଲାଉଜ ୱାର୍କ ବାଲା ଦେଖମା। ଏହାନି ବ୍ଲାଉଜ ପିସ୍ ୱାର୍କ ରେ? ହଁ। ଡବଲ ସପ୍ଟା, ହାର୍ଟ ଡିଜାଇନ ସପ୍ଟାରେ। ହଁ, ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ମୟୂର ଡିଜାଇନ ଅଛି। ଏଇଟା ତାର blouse plus blouse piece work ଆସି ଯାଉଛି। ଦେଖୁନ୍, ବହୁତ ବଢିଆ ଲାଗବା। ସାବିତ୍ରୀ ଲାଗି ସବୁ ବ୍ଲାଉଜ ପିସ୍ ୱାର୍କ ବାଲା ଆନିଛୁ ଆମେ। ଏଇଟା ହାଇ ପ୍ରାଇସ୍ ଉପରେ ଦେଖିଦେମା ନାଇଁ କି, ଟପ୍ ଟପ୍ କଲେକ୍ସନ ମାନେ ଏଇଟା 9500 ରେ ଆସବା। ଏଇଟା 9500। ତାପରେ ଦେଖୁନ୍, ଏଇଟା ଗୋଟେ ଡବଲ ସପ୍ଟା ଉପରେ, ସପ୍ଟା ଉପରେ ଦେଖୁନ୍ କଲେକ୍ସନ ମାନେ ଆଜି କେନ୍ତା ଅଛି ଯେ। ଏଇଟା ହଉଛି ଡବଲ ସପ୍ଟା, ୟୁନିକ୍ ଡିଜାଇନ ସପ୍ଟା। ଛଅ ବର୍ଡର ରେ ଅଛେ। ଏ ତଲ ଆଡେ ତିନ୍ ଆଉ ଉପର ଆଡେ ତିନ୍, ଏଇଟା ଆଞ୍ଚଲ ହେଲା। ହଁ। ଏଥି ବି ବ୍ଲାଉଜ ୱାର୍କ ଅଛେ। ଓ, ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଉପରେ ଏଇଟା। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏତାର ପ୍ରାଇସ୍ ଟା ହଉଛେ, ଏଇଟା ବି 9500 ରେ ଆସିଯିବା। ଏଇଟା ବି 9500 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖୁନ୍, ଏଇଟା ଗୋଟେ, ଏଇଟା ବି ଡବଲ ସପ୍ଟା ଅଛି। ହଁ, ଡବଲ ସପ୍ଟା ଅଛି ଆଉ ସାଇନ୍ ପୁରା ବହୁତ କରୁଛେ। ମସ୍ତ ଅଛି ସାଇନିଂ। ଦେଖୁନ୍, ପାଟ ପୁରା ଫେଲ୍ ବଲୁନି ତାର ଆଗରେ ନେ। ଏଇଟା ହଉଛି ତାର ପହଲା ଆଞ୍ଚଲଟା ଦେଖିଦଉ। ଆଞ୍ଚଲଟା ଦେଖୁନ୍, ଏଇଟା ମୟୂର ଡିଜାଇନ ରେ ଆଞ୍ଚଲ ଅଛି, ଡବଲ ମୟୂରରେ। ଡବଲ ମୟୂର। ଆଉ ତାର ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟା ତଲେ ଏଇଟା ଡିପ୍ କଲର ରେ ଅଛି ସପ୍ଟା ଡିଜାଇନ, ଉପରେ ଲାଇଟ କଲର ରେ ଅଛି। କଲର ରେ ଅଛି। ଏଇଟା 6300 ରେ ଆସିଯିବା। 6300 ଟଙ୍କାରେ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି ଡବଲ ସପ୍ଟା ଅଛି, ବର୍ଡର ଉପରେ ସପ୍ଟା। ହଁ। ଆଉ ତାର ପ୍ରାଇସ୍ ଟା କେତେ ଅଛି? ପର୍ପଲ କଲର ରେ ଅଛି ନା ଏଇଟା? ପର୍ପଲ କଲର ରେ ଅଛି, ରେଡ କଲର ବର୍ଡର ଅଛି। ଆଉ ତାର ପ୍ରାଇସ୍ ଟା? 7000 ଟଙ୍କାରେ ଆସିଯିବା। 7000 ଟଙ୍କାରେ। ୟୁନିକ୍ ଡିଜାଇନ ର ପୁରା ଆଞ୍ଚଲ ଦେଇଛେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା 7000 ରେ ଆସିଯିବା। 7000 ଟଙ୍କାରେ। ତାର ବାଦ ଏଇଟା ଗୋଟେ ଲହରୀ ସପ୍ଟା, ଡବଲ ଲହରୀ ସପ୍ଟା। ଏଇଟା 7200 ରେ ଆସିଯିବା। ସିଙ୍ଗଲ ବର୍ଡର ରେ ଡବଲ ଲହରୀ ସପ୍ଟା, ଏଇଟା 7200 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର, ଡବଲ ଲହରୀ, ଡବଲ ସପ୍ଟା। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ରେ ଡବଲ ବର୍ଡର, ଡବଲ ସପ୍ଟାରେ ୟୁନିକ୍ ଡିଜାଇନ ଟେ ପୁରା ଆସି ଯାଇଛେ। ଆଉ ତାର ପ୍ରାଇସ୍ ଟା? ଆଞ୍ଚଲ, ହଁ, ଏତାର ପ୍ରାଇସ୍ ଟା 8500। 8500 ଟଙ୍କାରେ ଏଇ କଲେକ୍ସନ ଟା ଆପଣମାନଙ୍କୁ ମିଲି ଯାଉଛେ। ତାର ବାଦ ଦେଖୁନ୍, ଏଇଟା ଗୋଟେ ଷ୍ଟାର ସପ୍ଟାର କେନ୍ତା ବଢିଆ କଲେକ୍ସନ ଟେ ଆସିଛେ ଯେ। ଦେଖୁନ୍, ଷ୍ଟାର ସପ୍ଟା ତ ସବୁବେଲେ ଡିମାଣ୍ଡ ରେ। ସବୁବେଲେ ଡିମାଣ୍ଡ ରହୁଛେ, ଆମେ ଯେତେ ଆନଲେ ବି ପୁରେଇ ନାଇଁ ପାରବାର, ବହୁତ ମାଗୁଛନ୍। ଏଇଟା ହଉଛେ ଆଞ୍ଚଲଟା, ହାତୀ ଡିଜାଇନ ଉପରେ। ହଁ। ଆଉ ଏଇଟା ହଉଛେ ତାର 8500ରେ ଆସିଯିବା ଏଇଟା। 8500 ଟଙ୍କାରେ ଏଇଟା ଆସିଯାଉଛେ ଦେଖୁନ୍। ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍। ଏଇଟା ଅଛି। ବହୁତ ସାଇନ୍ ଆସୁଛେ, କପଡ଼ା ବି ବହୁତ ବଢିଆ ଲାଗୁଛେ। ଆଉ ଏଟାର ପ୍ରାଇସ୍ ଟା? 8500। 8500 ଟଙ୍କା। ଏଇଟା ବି ଗୋଟେ ଦେଖୁନ୍, ଷ୍ଟାର ସପ୍ଟାରେ। ଏଇଟା ଗୋଟେ ଷ୍ଟାର ସପ୍ଟାରେ ଆସିଯାଇଛେ ଦେଖୁନ୍। ଆଉ ଏଇଟା ବି ଆସିଯିବା 9500ରେ। 9500 ଟଙ୍କାରେ। ଏଇଟା ଗୋଟେ ଡିଜାଇନର ସପ୍ଟାରେ ଆସବା। ଡିଜାଇନର ସପ୍ଟା ତିନ୍ ଲାଇନ ପୁରା ଦେଇ ଦଉଛେ ନା? ହଁ, ତିନ୍ ଲାଇନ। ବ୍ଲାଉଜ ପେର୍ ୱାର୍କ ଅଛେ। ତାର ପ୍ଲସ୍ ବ୍ଲାଉଜ ପିସ୍ ବି ୱାର୍କ ଆସି ଯାଉଛେ। ଦେଖୁନ୍, ତିନ୍ ଲାଇନ ଡିଜାଇନର ସପ୍ଟାରେ ବ୍ଲାଉଜ ପିସ୍‌ର ୱାର୍କ ଆସି ଯାଉଛେ। ଆଉ ଇତାର ପ୍ରାଇସ୍ ଟା? ଇତାର ପ୍ରାଇସ୍ ଟା ହଉଛେ 10,000 ଟଙ୍କା। 10,000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ 10 ଇଞ୍ଚି ବର୍ଡରରେ ଦେଖୁନ୍। ଏଇଟା ଗୋଟେ 10 ଇଞ୍ଚି ବର୍ଡରରେ। ଇ କଲେକ୍ସନ ଟା ବି ବହୁତ ଚାଲଛି ନା, ଏଇ 10 ଇଞ୍ଚି ବର୍ଡର ଉପରେ। ହଁ। ଏଇଟା ହାର୍ଟ ଡିଜାଇନ ସପ୍ଟା ଅଛି। ହାର୍ଟ ଡିଜାଇନ ଅଛି। ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲଟା ବଢିଆ ଲାଗୁଛେ, କଲର କମ୍ବିନେସନ ବି ବହୁତ ବଢିଆ ଲାଗୁଛେ। ଆଉ ଏଇଟା ହଉଛେ ଫୁଲ ବଡି। 8000 ଟଙ୍କାରେ ଆସବା। 8000 ଟଙ୍କାରେ ଆସି ଯାଉଛେ। ଯେନ୍ତା କି ଆମେ କହିଥିଲୁ, କମ କମ ରେଟ୍ ରେ ବଢିଆ ବଢିଆ ଜିନିଷ ଦେଖମା। ଏଇଟା ସାବିତ୍ରୀ ଲାଗି ଜଲଦି ଜଲଦି ଅର୍ଡର କରୁନ୍, ନହେଲେ ଷ୍ଟକ୍ ଆଉଟ ହେଇଯାଏସି। ସାବିତ୍ରୀ ଲାଗି ଜଲଦି ଜଲଦି ଅର୍ଡର କରୁନ୍, ନହେଲେ ଷ୍ଟକ୍ ଆଉଟ ହେଇଯାଏସି। ଆଉ ତାର ପ୍ରାଇସ୍ ଟା କେତେ ଅଛେ? ଇତାର ପ୍ରାଇସ୍ ଟା 9000 ଅଛେ। 9000 ଟଙ୍କାରେ। ଏଥି ବି ବ୍ଲାଉଜ ରେ ୱାର୍କ ଆସବା। ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଆସି ଯାଉଛେ। ଏଇଟା ସାବିତ୍ରୀ ଲାଗି ସବୁ ବ୍ଲାଉଜ ପିସ୍ ୱାର୍କ ର ଶାଢୀ ମାନେ ନା? ସାବିତ୍ରୀ ଲାଗି ବ୍ଲାଉଜ ପିସ୍ ୱାର୍କ ବାଲା, ଯେନ୍ତା ସାବିତ୍ରୀ ମାନେ ପିନ୍ଧି କରି ପୂଜା କରି ଯାଇ ପାରବେ, ବଢିଆ ଲାଗବା। ଯୁଡେ କହିଲେ ଯୁଡେ ବି ଆସିଯିବା। ଡବଲ ବି ଏଇଟା ଆସି ଯାଉଛେ ନା? ଏଇଟା ଗୋଟେ, ଏଇଟା ବି ଡିଜାଇନର ସପ୍ଟାରେ ଅଛେ, ଦୁଇ ଲାଇନ। ପୁରା ନର୍ତ୍ତକୀ ମାନେ, ବଡ ବଡ ନର୍ତ୍ତକୀ ମାନେ ଅଛନ୍। ଏଇଟା ଆଞ୍ଚଲ। ଆଉ ଏଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ ଏଇଟା। ଦେଖୁନ୍, ଆଉ ଆଜିର କଲେକ୍ସନ ମାନେ ଆପଣଙ୍କୁ କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଆଉ ଭିଡିଓଟା ଭଲ୍ ଲାଗୁଛେ ବେଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଇନୁ ଆଗକେ ଆପଣଙ୍କୁ ଆଉ ବହୁତ ବଢିଆ ବଢିଆ କଲେକ୍ସନ ମିଲିଯିବା। ଏଇଟା ଗୋଟେ ଦେଖୁନ୍, ତିନ୍ ଲାଇନ ସପ୍ଟା ଅଛି, ବାକି ତିନି ଲାଇନ ରେ ଅଲଗା ଅଲଗା। ଅଲଗା ଅଲଗା ଅଛି, ଆଉ କଲର କମ୍ବିନେସନ ବହୁତ ହି ବଢିଆ ଲାଗୁଛି। ଏଇଟା ହଉଛି ଆଞ୍ଚଲଟା। ୱାର୍କ ଅଛି। ଏଇଟା 9300 ରେ ଆସିଯିବା। 9300 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛି ଦେଖୁନ୍। ତାର ବାଦ ଆମେ ଦେଖିଦେମା, ଦେଖୁନ୍, ଏଇଟା ଗୋଟେ ପର୍ପଲ କଲର ରେ ଆସିଗଲା। ହଁ, ପର୍ପଲ କଲର ରେ, ଏଇଟା ବି ଷ୍ଟାର ସପ୍ଟା। ଷ୍ଟାର ସପ୍ଟାରେ ପର୍ପଲ ପିଙ୍କ ରେ ଆସି ଯାଇଛେ। ଆଞ୍ଚଲଟା ଦେଖୁନ୍, ପୁରା ସିନେରୀ ଆଞ୍ଚଲଟେ ଦେଇଛେ। ପୁରା ଦେଇଛେ ହାତୀ, ପୁରା ସବୁ ପୁରା ସେ ଗାଁ ଗହଳିରେ ଯେନ୍ତା ଥିସି, ପୁରା ଏନ୍ତା ପୁରା ଇଏ ଅଛି। ଆଉ ତାର ପ୍ରାଇସ୍ ଟା? ଝୁପଡ଼ି ଘର। ଏଇଟା 10,000 ଅଛି। 10,000 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଅଛି ଡବଲ ବର୍ଡର ରେ ଡବଲ ସପ୍ଟା। ଆଉ ସପ୍ଟାଟା ମଝିରେ ଦେଇ ଦେଇଛେ ନା? ଏଟାର ପ୍ରାଇସ୍ ଟା କେତେ ହେବା? 8200 ରେ ଆସିଯିବା। 8200 ଟଙ୍କାରେ ଆସି ଯାଉଛେ। ଏଇଟା ଆସି ଯାଇଛେ ରାମା ଗ୍ରୀନ ରେ ବ୍ଲୁ। ରାମା ଗ୍ରୀନ ରେ 9000 ରେ ଆସିଯିବା। 9000 ଟଙ୍କାରେ। ହଁ। 9000 ଟଙ୍କାରେ ଏଇଟା ଡବଲ ବର୍ଡର ରେ ସିଙ୍ଗଲ ଲହରୀ ସପ୍ଟା। ଏଇଟା ଦେଖୁନ୍, 9800 ରେ ଆସବା। 9800 ଟଙ୍କାରେ ଟ୍ରିପଲ ଷ୍ଟାର ସପ୍ଟା ନେ? ହଁ, ଟ୍ରିପଲ ଷ୍ଟାର ସପ୍ଟା ଅଛି। ହଁ। କଲର ବି ପୁରା ଡୁଏଲ ସାଇନ୍ କଲର ଆସୁଛେ। ବଢିଆ ଲାଗୁଛେ। ଆଉ ତାର ପ୍ରାଇସ୍ ଟା? 9800। 9800 ଟଙ୍କା। ଏଇଟା ବି ଗୋଟେ ଷ୍ଟାର ସପ୍ଟା। ଏଇଟା ଷ୍ଟାର ସପ୍ଟାରେ ତିନ୍ ଲାଇନ ଷ୍ଟାର, ଦୁଇ ଲାଇନ ଷ୍ଟାର ସପ୍ଟା। ଦୁଇ ଲାଇନ ଅଛି, ଦୁଇ ତରା, ଛଅ ବର୍ଡର ରେ ଅଛି। ଛଅ ବର୍ଡର ରେ ଅଛି ଦେଖୁନ୍। ଆଉ ଏଇଟା ହଉଛି ଟେରାକୋଟା ଡିଜାଇନ ଅଛି, ପରଭା ଡିଜାଇନ ଭିତରେ। ଏଟାର ପ୍ରାଇସ୍ ଟା କେତେ ଅଛି? 8700। 8700 ଟଙ୍କାରେ। ତାର ବାଦ ଆମେ ଦେଖିଦେମା, ଦେଖୁନ୍, ଏଇଟା ଗୋଟେ ଆସିଗଲା ବେବି ପିଙ୍କ କଲର ରେ। ହଁ, ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ। ଏଇଟା ବି ଆସିଯିବା 9000 ରେ। 9000 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ରାମା ଗ୍ରୀନ ରେ ଲହରିଆ ସପ୍ଟା। ରାମା ଗ୍ରୀନ ରେ ଲହରୀ ସପ୍ଟା ଆସିଛି, ଡବଲ ଲହରୀ ସପ୍ଟା ରେ। 8500 ରେ ଆସବା। 8500 ଟଙ୍କାରେ ଦେଖୁନ୍, ଉପରେ ଏଇଟା ଛତର ଡିଜାଇନ ଅଛି, ହାତୀ ଡିଜାଇନ ସାଙ୍ଗେ, ଆଉ ଏଇଟା ଡବଲ ଲହରୀ ସପ୍ଟା। ହଁ। ଏଇଟା ଗୋଟେ ଦେଖୁନ୍, ଇ କଲେକ୍ସନ ଟା ମସ୍ତ ଲାଗୁଛି ପୁରା। ଏଇଟା ଗୋଟେ ଦେଖୁନ୍, ପୁରା ନୂଆ ଡିଜାଇନ ଟେ। ନୂଆ ଡିଜାଇନ ର ସପ୍ଟା। 9000 ରେ ଆସବା। 9000 ଟଙ୍କାରେ। ଏନ୍ତା ସପ୍ଟା ଡିଜାଇନ ତ ଆପଣ ମାନେ କାହିଁ ନାଇଁ ଦେଖିଥିବେ। ଦେଖୁନ୍, ଶାଢୀ ବି ବହୁତ ବଢିଆ ଲାଗୁଛେ, ସପ୍ଟା ଡିଜାଇନ ବି ପୁରା ୟୁନିକ ଲାଗୁଛେ। ଆମେ କିଛିଟା ହାତେ ପାଟ ଦେଖିଦେମା। ପାଟର କଲେକ୍ସନ କେତେଟା ଦେଖିଦେମା। ଦେଖୁନ୍, ବିହାଘର ଲାଗି ପାଟର କଲେକ୍ସନ କେତେଟା ଦେଖିଦେମା। ବରୁଘର ସବୁରେ ବଢିଆ ଲାଗବା, ପୁରା ଅରିଜିନାଲ। ଆମେ ଲେକିନ୍ ମିକ୍ସ ପାଟ ଦେଖମା। ହଁ। ଅରିଜିନାଲ ଲେଖେ ପୁରା ଫିଲିଂ ଆସବା। ଆଉ ତାର ପ୍ରାଇସ୍ ଟା? 9000 ଟଙ୍କାରେ ଆସିଯିବା। 9000 ଟଙ୍କାରେ। ଏଇଟା ବି ହେଇ ସେ 9000 ରେ ଆସିଯିବା। ସେମ୍ 9000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଦେଖୁନ୍, 10,000 ଟଙ୍କାରେ ଆସିଯିବା। 10,000 ଟଙ୍କା ଏଇଟା। ପୁରା ଦେଖୁନ୍, ଅରିଜିନାଲ ବାଗି ଲାଗୁଛେ ପୁରା। ଯିଏ ଦେଖିଲେ ତ କହି ନା ପାରନ୍ ଅରିଜିନାଲ କି ଏଇଟା ମିକ୍ସ ପାଟ ବୋଲି ନା। ପୁରା ବହୁତ ବଢିଆ ଲାଗୁଛେ। ଏଇଟା ଗୋଟେ ଆସିଗଲା ଦେଖୁନ୍। 9500 ରେ ଆସବା। 9500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା ବ୍ଲୁ ସାଙ୍ଗେ ଡିପ୍ କଫିର କମ୍ବିନେସନ। ପୁରା ବହୁତ ବଢିଆ ଲାଗୁଛେ। ଆଉ ତାର ପ୍ରାଇସ୍ ଟା? 9000 ରେ ଆସବା। 9000 ଟଙ୍କାରେ। ଏଇଟା ଗୁଟେ ଦେଖୁନ୍, ସାଇନିଂ କଲର ରେ ଅଛେ, ପର୍ପଲ କଲର। 9500 ରେ ଆସିଯିବା। 9500 ଟଙ୍କାରେ ଆସିଯାଉଛେ। ଦେଖୁନ୍, ମିକ୍ସ ପାଟର ବି କଲେକ୍ସନ ମାନେ କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି ଦେଖୁନ୍। ଏଇଟା ଗୁଟେ ଅରେଞ୍ଜ କଲର ରେ ବହୁତ ଡବଲ ବର୍ଡର ଅଛେ। ଏଇ କଲର ବହୁତ ଲୋକ ତାର ମାନେ କହୁଥିଲେ। ଏଟା ପ୍ରାଇସ୍ ଟା? 10,000 ରେ ଆସିଯିବା। 10,000 ଟଙ୍କାରେ ଆସିଯାଉଛେ। ଏଇଟା ଗୁଟେ ଦେଖୁନ୍। ଏଇଟା ବି ଡବଲ ବର୍ଡର ରେ, ପର୍ପଲ କଲର ରେ, ଗ୍ରୀନ କଲର, ଏଇଟା ବି 10,000 ରେ ଆସିଯିବା। ଏଇଟା ବି 10,000 ଟଙ୍କାରେ ଆସିଯାଉଛେ। ତାର ବାଦ ଏଇଟା ବଡି ଆଉ ଆଁଚଲ ଉପରେ ତାର ମାନେ ଏଇଟା ଡିଜାଇନ ଟା ଟିକେ ଅଲଗା ଅଛି। ଏଇଟା ବି 9500 ରେ ଆସିଯିବା। 9500 ଟଙ୍କାରେ ଇ କଲେକ୍ସନ ଟା ଆସିଗଲା। ଦେଖୁନ୍, ଏଇଟା ଗୁଟେ ମସ୍ତ ଲାଗୁଛେ। 9500 ରେ ଆସିଯିବା। ଦୁଲହନ କଲେକ୍ସନ ଟେ ପୁରା 9500 ଟଙ୍କାରେ। ଏଇଟା ଲାଷ୍ଟ ଆମର ଭିଡିଓର। ଏଇଟା ହଉଛେ ଭିଡିଓର ଲାଷ୍ଟ କଲେକ୍ସନ। ଦେଖୁନ୍, ମେରୁନ ସାଙ୍ଗେ ଏଇଟା କଫିର କମ୍ବିନେସନ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଇଟା ବି 10,000 ରେ ଆସିଯିବା। 10,000 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳିଯିବା। କିନ୍ତୁ ଦେଖୁନ୍, ବହୁତ ସାରା କଲେକ୍ସନ ଅଛି, ପୁରା ଭରି ଭରି କଲେକ୍ସନ। କିଛି ଲୋକ ଜାନବା ଲାଗି କିଛି କିଛି ଆମେ ଦେଖେଇ ଦେଇଛୁ ସାମ୍ପଲ ଲାଗି। ଆଉ ଏଇ ସାଇଡ୍ ରେ ବି ଦେଖୁନ୍, ଏଇଟା ପୁରା ଭରିଛି। ଇନୁ ବି ବହୁତ ସାରା ପାଟର ବି କଲେକ୍ସନ ବହୁତ ଅଛି। ଆମେ ଟିକେ ଟିକେ ଖାଲି ଜାନବାର ଲାଗି ଦେଖେଇ ଦଉଛୁ। ଏଇଟା ପାଟର କଲେକ୍ସନ ବି ବହୁତ ସାରା ଅଛି ଇନୁ। ସବୁ ତ ଦେଖେଇ ନାଇଁ ହୁଏ ନା ଗୁଟେ ଭିଡିଓରେ। କଟନ ଶାଢୀ ମାନେ ବି ଅଛି, ସବୁ ଅଛି ଆମର ପାଖେ। ଜଣେ ଆସିଲେ A to Z ସବୁ ନେଇ ପାରବେ ନା? ନେଇ ପାରବେ, ନେଇ ପାରବେ, ବିହାଘରିଆ ଲାଗି। ହ୍ୟାଙ୍ଗିଂ କରା ହେଇକରି କେତେ ସାରା କଲେକ୍ସନ ରଖା ହେଇଛେ। ଏଇଟା ବି ଯଦି ଆପଣଙ୍କୁ କେନ୍ସିଟା ବି ଭଲ ଲାଗୁଛେ ବୋଇଲେ ସ୍କ୍ରିନଶଟ ନଉନ୍, ଆଉ ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲାସ୍ ହଉଛେ, ଏନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ଆଉ ପ୍ରାଇସ୍ ଟା ମେନସନ କରିନେବେ। ଆମର ଦୁକାନର ନାଁ ହଉଛେ ରବି ହ୍ୟାଣ୍ଡଲୁମ୍। ଆଉ ଇ ଆମର ସମଲେଇ ମନ୍ଦିର ଆମର ଖାସ ଘରଟା, ଘରେ ଆମେ ଦୁକାନଟା ଦେଇଛୁ। ଆଉ ଏଇଟା ସବୁ ହୋଲସେଲ ରେଟ ରେ ଦିଆ ହଉଛେ। ଆଉ ସବୁବେଲେ ଆଡ୍ରେସ ପଚରାସନ୍ ଯେ ସବୁବେଲେ ଆମେ କହେସୁଁ ସମ୍ବଲପୁର ସମଲେଇ ମନ୍ଦିର। ସମଲେଇ ମନ୍ଦିର ଆସିଗଲେ ଆମେ ଜଷ୍ଟ 50 ମିଟର ଦୁରିଆ ହେବା ଦୁର୍ଗା ମନ୍ଦିର। ହେନକେ ଆସବେ ବେଲେ ଆମେ ସମଲେଇ ମନ୍ଦିର ଆସଲେ ବି କଲ୍ କଲେ ଆମେ ନେଇଯିମୁ, କି ଦୁର୍ଗା ମନ୍ଦିରେ ବି ଥାଇକିନା କଲ୍ କଲେ ବି ଆମେ ନେଇଯିମୁ। ଆମେ ବହୁତ ଲୋକ ଆମେ କହୁଛୁଁ ବି ସବୁବେଲେ, ଫିର ବି ନାଇଁ ବୁଝି ପାରବାର। ଆମେ କହୁଛୁଁ ସମ୍ବଲପୁର ସମଲେଇ ମନ୍ଦିର, ବଡ ବଜାର, କୁଷ୍ଟାପଡା। ଆମର ଆଡ୍ରେସ ଟା ହେଲା। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୟ ମା ସମଲେଇ।